ପିଲାମାନେ, ଗୁଡ୍ ମର୍ଣ୍ଣିଂ। ଆଜିର ଅନଲାଇନ୍ ଭିଡିଓ କ୍ଲାସରେ ତମକେ ଫେର୍ ଥରେ ସ୍ୱାଗତ କରୁଛେଁ। ଆଜି ଆମେ ଶିଖମା ଗୁଣନ ପ୍ରକ୍ରିୟାର ଗୁଟେ ମଜାଦାର ଟ୍ରିକ୍ସ। ପିଲାମାନେ, ଦୁଇଟା 9 ଥିବା, ତିନିଟା 9 ଥିବା, କି ଚାରିଟା, କି ପାଞ୍ଚଟା, କି ଛଅ, ସାତ, ଆଠଟା ବି 9 ଥିବା ସଂଖ୍ୟା ଦ୍ୱାରା ସମାନ ଅଙ୍କ ବିଶିଷ୍ଟ ଆଉ ଗୁଟେ ସଂଖ୍ୟାକେ ଗୁଣନ କରବାର ମଜାଦାର ଟ୍ରିକ୍ସଟା ଆଜି ଆମେ ଶିଖମା। ମନେକର ଗୁଟେ ସଂଖ୍ୟା 654 ଗୁଣନ 999 ବା ତିନିଟା 9 ଦ୍ୱାରା ଆମକେ ଗୁଣନ କରବାର ଅଛି। ଠିକ୍ ସେନ୍ତା ଆଉ ଗୁଟେ ସଂଖ୍ୟା ମନେକର 7853 ଗୁଣନ 9999। ଇ ଭଳିଆ ସଂଖ୍ୟାମାନଙ୍କର ଗୁଣନ ପ୍ରକ୍ରିୟା କରବାର୍ ଲାଗି ତମକେ କେତେ ଟାଇମ୍ ଲାଗବା? ନିହାତି କିଛି ଟାଇମ୍ ଲାଗବା। କିନ୍ତୁ ମୁଇଁ ଏବେ ଯେନ୍ ଟ୍ରିକ୍ସଟେ ତମକେ ଶିଖାବାକେ ଯାଉଛେଁ, ତମେ 1 ମିନିଟ୍ ଭିତରେ ବା କିଛି ସେକେଣ୍ଡ ଭିତରେ ଇ ଗୁଣଫଳଟା ବାହାର କରିଦେବ। ବିଶ୍ୱାସ ନାଇଁ ଲାଗବା ବୋଲେ ଚାଲ, ଏବେ ମୁଇଁ ତମକେ ପ୍ରମାଣ ସହିତ ଗୁଣନ କରବାରଟା ଶିଖେଇଦେମି। ତ ପିଲାମାନେ, ମନେକର ଆମକେ ଗୁଣନ କରବାର ଅଛେ 654 ଗୁଣନ 999। ତ ପହଲା ଆମେ କାଣା କରବାର ଅଛେ? ଉପରେ କେତେ ଅଛେ, କେନ୍ ସଂଖ୍ୟା ଅଛେ, ସେଟା ଆମେ ଦେଖବାର ଅଛେ। ଉପରେ କେତେ ଅଛେ? 654 ଅଛେ। କେତେ ଅଛେ? 654। ସେ 654ର ଆମେ ବିଯୋଗ କର୍ମା। କେତେ ବିଯୋଗ କର୍ମା? 1 ବିଯୋଗ କର୍ମା। କେତେ ବିଯୋଗ କର୍ମା? 1। 654ରୁ 1 ବିଯୋଗ କଲେ କେତେ ହେବା? 653 ହେଲା। କେତେ ହେଲା? 653। ସେ 653କେ ଆମେ ଗୁଣଫଳର ବାମ ପାର୍ଶ୍ୱରେ ସିଧା ଲେଖିଦେମା। ତାପରେ କାଣା କର୍ମା? 9ରୁ ଆମେ ବିଯୋଗ ମାନେ କର୍ମା। ଯେନ୍ ଅଙ୍କ ମାନେ ବାହାରିଲା, କେନ୍ ଅଙ୍କ ମାନେ ବାହାରିଲା? 6, 5 ଆଉ 3। ବିଯୋଗ କଲା ପରେ ଯେନ୍ ଅଙ୍କ ମାନେ ବାହାରିଲା, ସେ ଅଙ୍କ ମାନକୁ ଆମେ 9ରୁ ବିଯୋଗ କରିଦେଲେ ଯିମା। କାହାରୁ ବିଯୋଗ କରିଦେଲେ ଯିମା? 9ରୁ। 9ରୁ 6 ଗଲେ କେତେ ହେଲା? 9ରୁ 6 ଗଲେ କେତେ ହେଲା? 3। 9ରୁ 5 ଗଲେ କେତେ ହେଲା? 4। 9ରୁ 3 ଗଲେ କେତେ? 6। ଇନ ଯେନ୍ 346 ବାହାରିଲା, ଇନ ଲେଖିଦେମା 346। ଆଉ ଇଟା ହେଇଯିବା ତାର ଗୁଣଫଳ। ହଉଛେ କି ନାଇଁ ଯେ ନିଜେ ପରୀକ୍ଷା କରି ଦେଖ। ଏବେ ଆଉ ଗୁଟେ ଉଦାହରଣ ନେମା। ମନେକର 7853 ଗୁଣନ 9999। ଇ ଗୁଣନଟା କରବାର ଅଛେ। ତ କାଣା କର୍ମା? ପହେଲା ଉପରର ସଂଖ୍ୟା କେତେ ଯେ ଆମେ ଦେଖମା। ଉପରେ କେତେ ଅଛେ? 7853। ସେଥିରୁ ଆମେ 1 ବିଯୋଗ କର୍ମା। କେତେ ବିଯୋଗ କର୍ମା? 1। 1 ବିଯୋଗ କଲେ କେତେ ହେବା? 7852 ହେବା। ସେଟାକେ ଆମେ ସିଧା ଗୁଣଫଳର ବାମ ପାର୍ଶ୍ୱରେ ଲେଖିଦେମା, 7852। ତାପରେ କାଣା କର୍ମା? 9ରୁ ବିଯୋଗ କରିଦେଲେ ଯିମା। କାହା କାହାକେ ବିଯୋଗ କରିଦେଲେ ଯିମା? ଇ 1 ବିଯୋଗ କଲା ପରେ ଯେନ୍ ସଂଖ୍ୟା ବାହାରିଲା, ସେ ଅଙ୍କ ମାନକୁ 9ରୁ ଆମେ ବିଯୋଗ କରିଦେଲେ ଯିମା। ମାନେ 9ରୁ 7କେ ବିଯୋଗ କର୍ମା, 9ରୁ 8କେ ବିଯୋଗ କର୍ମା, 9ରୁ 5କେ ଆଉ 9ରୁ 2କେ ବିଯୋଗ କର୍ମା। ତ 9ରୁ 7 ଗଲେ କେତେ ହେଲା? 2। 9ରୁ 8 ଗଲେ କେତେ ହେଲା? 1। 9ରୁ 5 ଗଲେ କେତେ ହେଲା? 4। 9ରୁ 2 ଗଲେ କେତେ? 7। ତ ଇନ ଯେନ୍ ବାହାରିଲା 2147, ଇଟାକେ ଆମେ ଇଆଡ଼େ ଲେଖିଦେମା 2147। ତ ଇଟା ହେଇଗଲା ତାର ଗୁଣଫଳ, ଗୁଟେ ଧାଡ଼ିରେ ସରିଯିବା। ପିଲାମାନେ, ଏବେ ଆଉ ଗୁଟେ ବଡ଼ ସଂଖ୍ୟାଟେ ନେମା। ମନେକର ଗୁଟେ ସଂଖ୍ୟା ହେଲା 79457। 79457 ସାଙ୍ଗେ ଆମକେ ଗୁଣନ କରବାର ଅଛେ 99999କେ। ତ ଇନ ବି ପହଲା ଆମେ ଦେଖମା ଉପରେ କେତେ ଅଛେ, ତାରୁ ଆମେ କାଣା କର୍ମା? 1 ବିଯୋଗ କର୍ମା। ମାନେ ଆମର ଇ ଯେନ୍ 79457ରୁ କେତେ ବିଯୋଗ କର୍ମା? 1 ବିଯୋଗ କର୍ମା। 1 ବିଯୋଗ କଲା ପରେ ହେଲା ଆମର 79456। ସେ 79456କେ ଆମେ ଗୁଣଫଳର ବାମ ପାର୍ଶ୍ୱରେ ଲେଖିଦେମା। କେନ ଲେଖିଦେମା? ଗୁଣଫଳର ଠିକ୍ ବାମ ପାର୍ଶ୍ୱରେ ଲେଖିଦେମା। ତାପରେ କାଣା କର୍ମା? ଆମେ 9ରୁ ବିଯୋଗ କରିଦେଇ ଯିମା। ଯେତେଟା ଅଙ୍କ ଅଛି, ସେତ୍କିଟା ଅଙ୍କକେ ଆମେ 9ରୁ ବିଯୋଗ କରିଦେଇ ଯିମା। ମାନେ 9ରୁ ଆମେ 7କେ ବିଯୋଗ କର୍ମା, 9ରୁ ଆମେ 9କେ ବିଯୋଗ କର୍ମା, 9ରୁ 4କେ ବିଯୋଗ କର୍ମା, 9ରୁ 5କେ ବିଯୋଗ କର୍ମା, ଆଉ 9ରୁ କାହାକେ ବିଯୋଗ କର୍ମା? 6କେ ବିଯୋଗ କର୍ମା। ତାହେଲେ 9ରୁ 7 ଗଲେ କେତେ? 9ରୁ 7 ଗଲେ ହେଲା 2, 9ରୁ 9 ଗଲେ ହେଲା 0, 9ରୁ 4 ଗଲେ କେତେ? 5, 9ରୁ 5 ଗଲେ କେତେ? 4, 9ରୁ 6 ଗଲେ କେତେ? 3। ଇ ଯେନ୍ ବିଯୋଗ ଫଳ ବାହାରିଲା, ଇଟାକେ ଆମେ ସିଧା ଲେଖିଦେମା। କେତେ ବାହାରିଲା? 2, 0, 5, 4, 3। ଆଉ ଇଟା ହେଇଯିବା ତାର ଗୁଣଫଳ। ତ ପିଲାମାନେ, ଇ ଭଳିଆ ନୂଆ ନୂଆ ଗଣିତର ମଜାଦାର ଟ୍ରିକ୍ସ ମାନେ ଶିଖବାର୍ ଲାଗି, ଜାନବାର୍ ଲାଗି ଭିଡିଓକେ ମୂଳରୁ ଶେଷ ତକ୍ ଦେଖ, ଲାଇକ୍ କର, ସେୟାର କର ଆଉ ସବସ୍କ୍ରାଇବ ବି କର। ଧନ୍ୟବାଦ।